ଜୁହାର, ଜୟ ମା ସମଲେଇ। ଆଜିକା ଦିନ ଇଟା ଥିଲା ସୋମବାରେ। ଆମେ ନିକେ ସକାଲୁ ଗଧା ପଧା ସବୁ ସାରି କରି ଇଟା ଜଲଖିଆ ପତର ଟିକେ କରବାର୍ କେ ବାହାର କରୁଥିଲି। ଜଲଖିଆ ପତର କରବାର୍ କେ ବେଲେ, ପହେଲା ଟିକେ ପୂଜାପୂଜି କରି କରି ବାବୁକେ ପହେଲା ଦେଇ ଦେଇଥିମି। ଆଉ ଇଟା ସିଙ୍ଗଡ଼ା ଆଜି ଅନା ହେଇଥିଲା, ତ ସିଙ୍ଗଡ଼ା ସୁଙ୍ଗଡ଼ି ହେଟା ସବୁ ବାହାର କରୁଥିଲେ। ବାବୁ ନିକେ ସକାଲୁ ଉଠଲା ଆରୁ ମିଠେଇ ଖାଇମି ବଏଲା, ତ ମିଠେଇ ଦେଲି। ଯେନ୍ତା ଖଟ୍ର ଅବସ୍ଥା ଇଟା କାଣା କରିଥିଲା ଦେଖୁନ୍। ମୁଇଁ ଇଟା ଗାଧେଇ ନି ଯାଇଥେଇ ଏତେବେଲେ। ଆଉ ଇଟା ସକାଲର ଭିଡିଓ ଥିଲା। ଯାହା ଅବସ୍ଥା କରିଥିଲା ଖଟ୍‌କେ ଯେ ନି କହନ। ଆଇଲି ଆଉ ହେଟା ବେଡସିଟ୍ ଫିର୍ ସବୁ ଚେଞ୍ଜ କଲି। ଆଉ ଇଟା ଇହାଦେ ମୋର୍ ପୂଜାପୂଜି ସବୁ ସାରିଦେଲି। ଆଉ ଇହାଦେ ନିକେ ଇଟା ମୁଇଁ କାଣା ପାପଡ଼ ଆଉ ଭୁଜା ଇଟା ଘିନିଛେଁ। ଆମର୍ ବାଟ୍‌କେ ଇଟା ବୁଲି ଆନସନ୍ ବେଲେ ଭୁଜା ବିକି ଆନସନ୍, ତ ପାପଡ଼ ଏନ୍ତାଟା ମାନେ ବି ବିକି ଆନସନ୍। ବେଲେ ପାପଡ଼ ପେକେଟ୍‌ଟେ ହେଟା ଘିନିଛେଁ ଆଉ ଭୁଜା ଆଜି ଡବାରେ ଡବେ ଘିନିଛେଁ। ଆଉ ଇ ଭୁଜାରେ ନିକେ ପୁରା ଡବେ ଯେନ୍ତା ହେବା ହେନ୍ତା ଭୁଜା ଭରି ଦିଅ ବଏଲି, ଦେଇଦେଲି ଡବାରୁ। ଆଉ ଇଟା ଆଜ୍ଞା ସକାଲୁ ସିଙ୍ଗଡ଼ା ଆରୁ ଚନା ଝୋଲ୍ ଇଟା ଘିନି ଆନିଥିଲି। ଆଜ୍ଞା ଆସିଥିଲେ ଇଟା ଦିନେ ଦୁଇ ଦିନ ଲାଗି ଆସିଥିଲେ। ତ ଆମର୍ ଇ ବାଟେ ଛକେ ମିଲସି ତାର୍ ମାନେ। ଚନା ଝୋଲ୍ ନିକେ ବହୁତ ବଢ଼ିଆ ଲାଗୁଥିଲା। ମଟର୍ ଚଣାର ଝୋଲ୍ ତ ଭଲ୍ ଲାଗ୍ସି ଏକା। ତ ଇଟା ବାହାର୍ କରିକରି ଖାଉଥିଲୁଁ। ବାବୁ ବି ପାଖେ ବସିଥିଲା ଖାଇବାର୍ ଲାଗି। ଏନ୍ତା ଖାଉଥିବ କି ନି ବସିକରି ବେଲେ ନିଜେ ବି ବସି ପଡ଼୍ସି, ସେ ଖାଉ ନି ଖାଉ। ନିଜେ ଖାଇ ସାରିଥିବାନ ବି ତାହାକେ ସେଟା ମଜା ଲାଗ୍ସି, ଭଲ୍ ଲାଗ୍ସି। ଏନ୍ତା ସିଙ୍ଗଡ଼ା ଭୁଜା ଖାଉଛ ଆଉ ଚା ଟିକେ ନାଇଁ ବନେଇ ବେଲେ ଭଲ୍ ନି ଲାଗେ। ତ ଚା ତ ହେନ୍ତା ସକାଲୁ ପିଇବ ଏକା। ଆଉ ମୁଇଁ ଇଟା ଚା ଚୁ ଟିକେ ପିଇ ସାରଲି, ଖାଇ ପିଇ ସାରଲି। ଆଉ ଇଟା ନିକେ ଆରସା ପିଠା ବାହାର କରିଥିଲି। ବେଲେ ଏଇଟା ବାପା ଆନି ଦେଇଥିଲେ, ମୋର୍ ମା ବାପା ଆସିଥିଲେ, ତ ଏଇଟା ବାପା ଆନି ଦେଇଥିଲେ। ଆଉ ଏଇଟା ଆଜି ଖଜା ଲଡୁ ଯେନ୍ ବାପା ଆସିଲେ ଏନ୍ତା ଖଜା ଲଡୁ, ଆରସା ପିଠା, ତାଙ୍କୁ ଯେନ୍ଟା ପସନ୍ଦ ନାଇଁ, ଏନ୍ତା ଜିନିଷ୍ ମାନେ ଘିନସନ୍, ଏନ୍ତା ଗୁଡ଼ରେ ବନାଲା ଜିନିଷ୍ ମାନେ। ତ ଏଇଟା ମତେ ବି ଆନି ଦେଇଥିଲେ ଖଜା ଲଡୁ, ଆରସା ପିଠା ଗୁଟେ ଗୁଟେଟା। ମୁଇଁ ବାହାର କରିକରି ଇହାଦେ ଇଟା ଖାଉଥିଲି। ଆଉ ରନ୍ଧା ବଢ଼ା କିଛି ନି କରବାର୍ ଥାଏ। ବାବୁ ଇଟା ବସି ପଡ଼ିଛି ବାହାରେ, ଖେଲୁଛେ ଇଟା। ପାଖେ ପାଖେ ସମସ୍ତେ ଏନ୍ତା ଖେଲବାର୍ କେ ଇଟା ଆଏସନ୍ ତାର୍ ସାଙ୍ଗେ, ତ ବସିକରି ଇଟା ଖେଲୁଛନ୍। ଏନ୍ତା ଛୁଆମାନେ ଖେଲୁଥିଲେ ଦେଖିଲେ ବଢ଼ିଆ ଲାଗ୍ସି ନିକେ। ମୋର୍ ତ ଟାଇମ୍ ନି, ରନ୍ଧା ବଢ଼ା କରୁଥିମି କି ଅଲଗା କାଣା ବେଲେ, ଫେର୍ ବି ମଝିରେ ଆସି ଆସି ଟିକେ ଦେଖୁଥିସି କେନ୍ ଆଡ଼େ ଗଲା କାଣା ବୋଲିକରି। ଆଉ ତାର୍ ସବୁ ଦେଖୁନ୍ ଖେଲନା ଖୁଲନି ଆନିକରି ଇଟା ବାହାରେ ପେହେରିଛି ଆଉ ସମକୁ ଇଟା ଦେଖଉଛେ, ଗୁଟେ ଗୁଟେ କରି ଖେଲନା ଆନୁଛେ ଭିତରୁ। ଆଉ ଇଟା ଯେ ନିକେ ମୁଇଁ କାଲି ମାର୍କେଟକେ ଯାଇଥିଲି ସନ୍ଧ୍ୟାରେ ବେଲେ, ମୋର୍ ଏନ୍ତା ଦିହି ଦୁହା ଟିକେ ଦେଖେଇ ଯାଇଥିଲି, ଭଲ୍ ନାଇଁ ଲାଗୁଥିଲି ବେଲେ ଝୁନଗା ଆନିଥିଲି ହେଟା। ତ ହେଟା ଝୁନଗା ଭଜା କରମି ଆଜି। ସେ ଝୁଲେର୍ କହେସନ୍ କାହେଲେ ଲମ୍ବା ଲମ୍ବାଟା ଯେ। ଆର୍ ଇଟା ଯେ ମାଉସୀ ନିକେ ଆଜି ହେଟା ମିଠା ସାମାନ ଆନି ଦେଇଥିଲେ, ତାଙ୍କର୍ ବିହାଘରଟେ ଥିଲା ଯେ। ମିଠା ସାମାନ ବେଲେ ସେ ଲବଙ୍ଗ ଲତା, ଆରସା ପିଠା, ମିଠା, ଖଜା ଲଡୁ ନିକା ମିଠେ ଲଡୁ ଥିଲା ହେଟା ମାନେ। ଆର୍ ଇଆଡ଼େ ଇଟା ମୁଇଁ ମୂଲା ଶାଗ୍ ଟିକେ ବସେଇଛେଁ, ବାଇଗନ୍, ପାତଲଘଣ୍ଟା ସବୁ ଲଗେଇ କରି। ଆଉ ଭାତ୍ ବି ହେଇଗଲାନ, ଇହାଦେ ଇଟା ଗାଲ୍ଲି ଭାତ୍‌କେ। ଭାତ୍, ଡାଏଲ୍ ଆଉ ମୂଲା ଶାଗ୍ ଆଉ ଆଲୁ ଝୁନଗା ଇଟା ଭଜା କରୁଛେଁ। ଆର୍ ଇଆଡ଼େ ଯେନ୍ ସକାଲେ ପାପଡ଼ ନି ଘିନିଥିଲି କେଁ, ପାପଡ଼ ପ୍ୟାକେଟ୍ ଯେନ୍ ଦେଖାଲି, ହେ ପାପଡ଼ ଇଟା ଛାନିଛେଁ, କେତେ ବଢ଼ିଆ ହେଇଛେ ଦେଖୁନ୍। ଆମର୍ ଇ ପାଖେ ଏକା ପାପଡ଼ ବନାସନ୍ ପରେ, ତ ହେନୁ ଇଟା ବୁଲାସନ୍ ତାର୍ ମାନେ ପଡ଼ା ପଡ଼ା ହିସାବେ। ଆଉ ଇଟା ଯେ ଡାଲି ଆର୍ ଭଜା, ଆଜି ଆଲୁ ଝୁନଗାର ଭଜା। ତ ଇଟା ଥିଲା ରନ୍ଧାବଢ଼ା। ଆଜି ଯେ ବାଦଲିଆ ବାଦଲିଆ ପାଗ୍ ହେଇଛେ ପୁରା, ବର୍ଷା ବି ତାର୍ ମାନେ ହେଇଥିଲା ହେଟା ରାତି। ଥଣ୍ଡା ଥଣ୍ଡା ପାଗ୍ ପୁରା ହେଇଛେ। ଆଉ ଇହାଦେ ଆମେ ଖାଇ ପିଇ ଦେଲୁ, ବାବୁକେ ହେଟା ଗଧେଇ ଗୁଧା ଦେଲି, ଆଉ ବସିଛୁଁ ଇଟା ଖାଇବାର୍ ଲାଗି। ଆଉ ଆଜ୍ଞା ତ ଆଜି ଦିନେ ଇଟା ତାର୍ ମାନେ ସୋମବାର ଦିନେ ରହିକରି ଫିର୍ ତାଙ୍କୁ ଯିବାର୍ ଥିଲା। ତ କାଲିକା ତାର୍ ମାନେ ନେକ୍ସଟ ଦିନେ ମଙ୍ଗଳବାର ଦିନେ ଏକା ତାଙ୍କୁ ଯିବାର୍ ଥିଲା। ବେଲେ ଇଟା ସନ୍ଧ୍ୟାରେ ଟିକେ ଆମେ ଫିର୍ ମାର୍କେଟକେ ବାହାରିଥିଲୁ। ଇଟା କାମ୍ ଧାମ୍ ଗୁଡ଼ାଦୁ ଏନ୍ତା ଥିଲା, ତ ଯିବାର୍ ପଡୁଥିଲା ଇଟା। ବେଲେ ଆସିଥିଲି ଇଟା ମାର୍କେଟକେ ଟିକେ ଫିର୍, ଆରୁ ଘରକେ ଇଟା ଫିର୍ ପଲେଇ ଆସ୍ଲି। ଆଉ ଇଟା ନିକେ ବାବୁକେ ଦେଖୁନ୍ କାଣା ଖାଇଛେ ବଲବି। ଇଟା ନିକେ ମତେ ଚିଲି ମସରୁମ୍ ଘିନି ଦିଅ ବଏଲା। ହେଲେ ଚିଲିର କିଛି ଆଇଟମ୍ ହେଇଥିବା, ଚିଲି ପନିର୍ ହେଇଥାଉ କି ଚିଲି ସେ ଯେନ୍ କାଣା କି ଚିଲି ମିଲ୍ ମେକର୍ ଯେନ୍ ଆଏସି, ସୋୟାବିନ୍ ଯେନ୍ କି ଚିଲି ଯେନ୍ଟା ବି ହେଇଥାଉ ଘିନି ଦିଅ ବଏଲା। ତ ଇଟା ମୁଇଁ ଚିଲି ମସରୁମ୍ ଘିନିଥିଲି। ଆଉ ଇଟା ଦେଇଥିଲି ତାହାକେ ଖାଇବାର୍ ଲାଗି। ଯେନ୍ଟା ହେଲେ ଗୁଟେ ଇଚ୍ଛା କରିଦେସି, ଆଉ ଘରକେ ଆନବ ବେଲେ ନି ଖାଏ ବଲସି। ତ ଏଟା ରୁଟି ସାଙ୍ଗେ ଖା ବଏଲି ଯେ ସାଧା ଦିଅ ବଏଲା। ତ ଏଟା ତାହାକେ ପ୍ଲେଟ୍ରେ ବାହାର କରିଦେଇଥିଲି ଖା ବୋଲି। ଆମର୍ ବ୍ଲଗ୍ କଥା ତ କାଣା କହେମି, କେତେ କେତେ ଦିନ୍ ଛାଡ଼ି ଛାଡ଼ି ଆସୁଛେ ଯେ ଦେଖୁଛନ୍। ବିଲକୁଲ୍ ତାର୍ ମାନେ ଦେଇ ନି ପାରବାର୍, ଦିହି ଟିକେ ଭଲ୍ ନି ନ କିନି କହିଛେଁ ହେଟା ବ୍ଲଗ୍ ମାନେ ଯେ ଦେଖସନ୍ ତ ଜାନିଥିବେ। ତ ସେଥିର୍ଲାଗି ଏକାନ ଟାଇମ୍ ଟିକେ ଦେଇ ନି ହଉଛେ। ବେଲେ ଟାଇମ୍ ଟିକେ ମିଲଲେ ରେଷ୍ଟ କରସି, ଶୁଇସି, ଏନ୍ତା ଲାଗୁଛେ। ଆଉ ଏଟା ଯେ ନିକେ ବାବୁ ଇଟା ମ୍ୟାଗି ଖାଏମି ବଏଲା, ତ ତାର୍ ଲାଗି ମ୍ୟାଗି ଟିକେ ବନେଇଦେଲି ରାତିକା ହେଟା। ଆର୍ ଏଟା ଯେ ନେକ୍ସଟ ଦିନ୍ର ଭିଡ଼ିଓ ଥିଲା, ବେଲେ ମଙ୍ଗଳବାର ଦିନ୍ର ଇଟା ଖିଚଡ଼ି ଆଉ ଖଟା କିନି ବାବୁ ବହୁତ ଦିନ୍ ହେଲା ଖାଏମି ଖାଏମି ହଉଥିଲା, ତ ତାର୍ ଲାଗି ଇଟା ମୁଇଁ ବନେଇ ଦେଇଥିଲି ଖିଚଡ଼ି ଟିକେ ଆଉ ଖଟା ଟିକେ ବନେଇ ଦେଇଥିଲି। ଆଉ ଆମେ ଇଟା ଦେଖୁନ୍ ଆୟୁର୍ବେଦିକ କଲେଜ୍ ଯେନ୍ ଆୟୁର୍ବେଦିକ ହସ୍ପିଟାଲ୍ ଆସିଛୁଁ। ବେଲେ ମୋର୍ ଦିହି କିନି ମୁଇଁ ଏଲୋପାଥି ଆଉ କାଣା ଗା, ଏଲୋପାଥି, ହୋମିଓପାଥି ସବୁ ଦେଖେଇ ସାରଲିନ। ଗୋଡ଼୍ ପେନ୍ ହଉଛେ ରେଡ଼ି ଯେ, ତ ଇଟା ଆମେ ଆୟୁର୍ବେଦିକ ହସ୍ପିଟାଲ୍ ଇଟା ଆସିଥିଲି। ତ ଇନେ ଦେଖେଇ ଦୁଖା କରି ଆମେ ଫିର୍ ବାହାରି ପଡ଼ଲୁ। ତ ସବୁଆଡ଼େ ଇଟା ଆୟୁର୍ବେଦିକ କଲେଜ୍ ଆସିଛେଁ ବୋଇଲେ ଟିକେ ଭିଡ଼ିଓ କରିଦେଇଥିଲି ସବୁ ହସ୍ପିଟାଲ୍। ଆଉ ଇନୁ ବାହାରି କରି ସିଧା ଆମେ ଘରକେ ପଲେଇ ଆସ୍ଲୁ। ଆଉ ବାବୁ ନିକେ ଇଟା ଦେଖୁନ୍, ବାହାରେ ଇଟା ବସିଛେ, ହରେ ରାମ ହରେ କୃଷ୍ଣ କରୁଛେ। ଆଉ ଆଜି ଯେ ସନ୍ଧ୍ୟାରେ ମୋର୍ ମା ବାପା ଆସିଥିଲେ, ତ ଇଟା ସିଙ୍ଗଡ଼ା ଆଉ ବରା ଆନି ଦେଇଥିଲି। ଖାଇବାର୍କେ ଇଟା ମୁଇଁ ବାହାର କରିଥିଲି, ଗୁଟେ ଗୁଟେ ଲେଖା ଇଟା ଖାଉଥିଲୁ। ଆଉ ଆଜି ରାତି ଯେ କିନି କାଣା ଖାଇବାର୍କେ ବି ଇଚ୍ଛା ନି ଲାଗ୍ବାର୍ ନ ସିଙ୍ଗଡ଼ା ବରା। ଆର୍ ଏନ୍ତା ତେଲିଆ ସାମାନ୍ ମାନେ ଖାଇଲେ ବେଶୀ ଟିକେ ଭୋକ୍ ନି କରେନ ରାତି ଲାଗି। ବେଲେ ଏଇଟା ମୁଇଁ ଚାଟ୍ ଟିକେ ଟିକେ ବନେଇକରି ଖାଉଥିଲି। ବାପାକେ ଯେ ମୁଇଁ ବାଦାମ, ସିଙ୍ଗଡ଼ା, ବରା, ଆରସା ପିଠା ଇଆଡ଼ୁ ସିଆଡ଼ୁ ଦେଇଦେଲି ଯେ କିନି ମୁଇଁ ରାତି ଆର୍ କିଛି ନି ଖାଏନ ବୋଲୁଥିଲି ଏଇଟା। ତ ଆଜିର୍ ଇ ବ୍ଲଗ୍କେ ମୁଇଁ ଇନେ ରଖୁଛେଁ। ଆଶା କରୁଛେଁ ଇ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନୂଆ ଅଛନ୍ ମାନେ ଟିକେ ସବସ୍କ୍ରାଇବ୍ କରବେ, ଲାଇକ୍, କମେଣ୍ଟ ବି କରବେ। ତ ରହିଲି, ବାଏ ବାଏ।